ହାଏ ଫ୍ରେଣ୍ଡସ୍, ଆଜି ଆମେ ଆଇଛୁଁ ଜୁନାଗଡ଼ କଲାଣ୍ଡି ଉତ୍ସବ, ଯେନେ କି ମା ଲଙ୍କେଶ୍ୱରୀ ମାଙ୍କର ମନ୍ଦିର ଅଛେ, ସେ ପାଖେ ଷ୍ଟାଡିୟମ୍ ଅଛେ, ସେ ଷ୍ଟାଡିୟମରେ କଲାଣ୍ଡି ଉତ୍ସବ ପାଲନ କରାଯାଏସି। ତ ଆପଣ ଦେଖିପାରୁଥିବେ, ଇଟା ଫ୍ରଣ୍ଟ ଗେଟ୍। ଏବେ ଭିତରକେ ଯିମା, କେନ୍ତା କାଣା ଅଛେ ସବୁ ଦେଖବେ। ଭିଡ଼ିଓ ମାଧ୍ୟମରେ ଥିଅନ୍ ଲାଷ୍ଟ ଯାଏଁ, ଭିଡ଼ିଓ ପୁରା ମଜା ଅଛେ, ଏନ୍ଜୟ କରବେ ପୁରା। ଲାଷ୍ଟ ଯାଏଁ ଦେଖୁନ୍। ଚାଲନ୍, ଭିଡ଼ିଓକେ ଆଗକେ ବଢ଼େମା, ଚାଲନ୍। ଦେଖିପାରୁଥିବେ, ଇଟା ଷ୍ଟଲ୍ ମାନେ ଅଛେ। ତ ଫାଷ୍ଟ ଆପଣକେ ଦେଖେଇବି ଯେ ପୂଜା ପୂଜି କରୁଛନ୍ ସେମାନେ, ଧୂପକାଠି ଆଉ ବହୁତଟେ ପୂଜା ଆଇଟମ୍ ମାନେ ଅଛେ, ନେଇ ପାରବେ ଜାଗାରେ, ଦେଖିପାରୁଥିବେ। ତାପରେ ଯିମା ଯେ ଆଚାର ଉଚାର କିଣବାର୍ ଲାଗି ଚାହୁଁଛନ୍ ବେଲେ ଇ ଷ୍ଟୋରରୁ ଆପଣ ନେଇ ପାରବେ, ଖାଇବା ସମୟରେ ଆଚାର ଉଚାର ଖାଇକରି ମଜା ଉଠେଇବେ। ଆର୍ ଦେଖିପାରୁଥିବେ, ଇଟା 3 ନମ୍ବର ଷ୍ଟଲ୍ ଯେନ୍ଟା ଅଛେ, ସେଟା ଛୁଆ ପିଲାମାନେ ଯଦି ଖେଲନା କିଛି କିଣବାର ଅଛେ କି ଘରର ସାମାନ ଯଦି କିଛି କିଣବାର ଅଛେ ବେଲେ ଇ ଷ୍ଟଲ୍ରୁ ନେଇ ପାରବେ। ଆଗକେ ଅଛେ, ବହୁତ ଏନ୍ତା ଷ୍ଟଲ୍ ମାନେ ଅଛେ। ଏବେ ଯିମା ମୋବାଇଲ କଭର, ଯେନ୍କି ଆପଣ ବହୁତ ପ୍ରକାର କଭର ଅଛେ, ସେ କଭର ବି ଆପଣ ମୋବାଇଲରେ ଲଗେଇ ପାରବେ। ଏନ୍ତା ବହୁତ ବହୁତ ଷ୍ଟଲ୍ ମାନେ ଅଛେ, ଦେଖି ପାରବେ ଆପଣ। ମୋବାଇଲ କଭର ମାନେ ଇଟା ଅଛେ, ଲଗଉଛନ୍ ବହୁତ ଲୋକମାନେ ମୋବାଇଲ କଭର। ଝିଅମାନେ ଯଦି ନାକରେ ଆର୍ କାନରେ କିଛି ଯଦି ପିନ୍ଧବାର ଅଛେ ବୋଇଲେ, ଚୁଡ଼ି ଚୁଡ଼ା ମାନେ ବି ଅଛେ, ନେଇ ପାରବେ ଚୁଡ଼ି ବି ପିନ୍ଧବାର ଲାଗି। ଆର୍ ଅଛେ, ଦେଖୁଁ ଆଗକେ କାଣା କାଣା ଯେ। ଲେଡ଼ିସ୍ ମାନଙ୍କର ବହୁତ ଆଇଟମ୍ ଅଛେ ଭିତରେ। ବୁଲବେ, ଏନ୍ଜୟ କରବେ, କିଣାକୁଣି କରବେ, ଆଗକେ ବଢ଼ବେ। ଚାଲନ୍ ଆଗକେ ଆର୍ ବଢ଼ମା, କାଣା କାଣା ଦେଖମା ସବୁ। ଟିକେ ଖାଲି ହେଲା। ବୁଲାବୁଲି କରଲା ପରେ ଆମେ ହୋଟେଲ ଖୋଜି ବୁଲୁଥିଲୁ, ତ ହୋଟେଲ ପାଇଲୁ। ବହୁତ ଭିଡ଼ ଥିଲା ହୋଟେଲରେ। ଦେଖିପାରବେ ଆପଣ କେନ୍ତା ଭିଡ଼ ଅଛେ ଯେ, ବହୁତ ଲୋକ୍ ଖାଲି ଖାଇବାର୍ ଲାଗି ଏକା ଯାଇଛନ୍ ନା ସେନେ। ତ ଏନ୍ତା ଖାଇବାଟା ଦେଇକରି ଆମେ ଆରୁ ସେ ହୋଟେଲରେ ନେଇ ଖାଇନା, ଆମେ ଅଲଗା ଜାଗାରେ ଖାଇଲୁ। ତ ତାର୍ ପରେ ବୁଲଲୁ ଆମେ ମୀନା ବଜାର। ଦେଖିପାରୁଥିବେ, ଇଟା ମୀନା ବଜାର, ଟ୍ରେନ୍ ଅଛେ, ଆଉ ଇଟା ମାନେ ଅଛେ, ଦେଖିପାରୁଥିବେ। ତ ଇନେ ସ୍ପେଶାଲ ରାଇଟି ବି ଅଛେ, ଦେ ରାଇଟି ମସ୍ତ ଲାଗୁଛେ, ଦେଖବାର୍ ଲାଗି ସୁନ୍ଦର ଲାଗୁଛେ, ବଟ୍ ବସଲେ ବହୁତ ଡର ଲାଗ୍ସି। ଲାଇଟିଂ ଫାଇଟିଂ ଅଛେ, ଭଲ୍ ଲାଗୁଛେ ଏକା। ତ ମୀନା ବଜାର ବି ତାର୍ ଗୁଟେ ସୌନ୍ଦର୍ଯ୍ୟ ଅଛେ। ମୀନା ଛୁଆମାନଙ୍କର ଲାଗି ଦେଖିବେ ଏବେ। ଛୁଆମାନେ ତାଙ୍କର ଗାଡ଼ି ଅଛେ, ମସ୍ତ କରି ବୁଲୁଛନ୍, ଖେଲୁଛନ୍। ତ ସରଲା ପରେ ଦେଖୁନ୍, ଇଟା ଗୁଟେ ଦେଖିବେ ଜାହାଜ ଯେନ୍ଟାକି। ଆଉ ଆମେ ଦେଖୁନ୍ ଲାଷ୍ଟକେ କିଛି ନାଇଁ ହେଲା, ଯାହା ବୁଲାବୁଲି କଲୁ ଆର୍ ଇଟା ଏନ୍ଜୟ କରି କରି ଲାଷ୍ଟକେ ସେଲ୍ଫି ଗୁଟେ ନେଇଛୁ। ସରଲା ପରେ ପ୍ରୋଗ୍ରାମ ବି ଟିକେ ଦେଖିଦେବେ।